ଧରିକରି ପିଟୁଛେ। ଯାଇକରି ପରୀକ୍ଷିତ ରାଜା ତାହାକେ କହିଲେ, ମୋର୍ ରାଜ୍ୟରେ ଇ ସବୁ ଇନ୍ତା ଖରାପ କାମ ନାଇଁ ଚଲେ। ସେ ତ ସହଜେ ଗୋମାତା, ତୁଇ ତାହାକେ କାଏଁ ପିଟୁଛୁ ବୋଇଲେ। ସେ ଲୋକଟା ହଉଛେ କଲିପୁରୁଷ, ତାହାକେ ପରୀକ୍ଷିତଟା ବାନ୍ଧି ପକାଲେ। ସେ ଗାଏ ଆର୍ ଯେନେ ଥିଲେ, ସେ ପାଖେ ଗୁଟେ ବୃଷଭ ବି ଥିଲା। ସେ ଗାଏଟା ହଉଛେ ଆମର ପୃଥିବୀ ଦେବୀ। ବୃଷଭଟା ହଉଛେ ଧର୍ମ ବୃଷଭ। ଧର୍ମଟା ବୃଷଭ ରୂପ, ଯେନ୍ଟା କି ଆମର ମହାଦେବ ବୃଷଭ ନେ ବସଛନ୍ ନାଇଁ, ଧର୍ମ ବୃଷଭ ଉପରେ ମହାଦେବ। ଧର୍ମର ଚାରିଟା ପାଦ, ସତ୍ୟ, ଶାନ୍ତି, ଦୟା, ସତ୍ୟ। ଏନ୍ତା କହିଲେ ବି ହେସି, ସତ୍ୟ, ଶାନ୍ତି, ଦୟା, କ୍ଷମା ବୋଇଲେ ବି ହେସି। ଚାରି ପାଦ ନା? ସେ ଧର୍ମ ବୃଷଭଟା ସେ ଗୋମାତାକେ ପଚରଉଛେ, ତୁଇ କାଏଁଜି କାନ୍ଦୁଛୁ ବୋଲିକରି। ପୃଥିବୀ ଦେବୀଟା ଗୁଟେ ଧେନୁ ରୂପ ଅର୍ଥାତ୍ ଗାଈ ରୂପ ଧାରଣ କରିକରି ସେ ଅଶ୍ରୁମୁଖୀ ହେଇଛେ, କାନ୍ଦୁଛେ। ଇ ସମୟକେ ଧର୍ମ ବୃଷଭ ଯାଇକରି ତାହାକେ ଭେଟଲେ ଆର୍ ପଚରାଲେ, ତୋର କାନ୍ଦବାର କାରଣଟା କାଁ ହେଲା? ତୋର ପିଲା ଛୁଆ ମଲେ କେଁ? କି ତୋର ସ୍ୱାମୀ ତୋତେ ଛାଡ଼ି ଦେଇକରି ପଲାଲା କେଁ? ନାଇଁ କେଁ? କି ତୋର ଶରୀର ନେ ରୋଗ ବ୍ୟାଧି ହେଇଛେ, ଯେନ୍ଟା କି ଯେନ୍ ରୋଗ ବ୍ୟାଧିକେ ଉପଶମ କରବାର୍ ଲାଗି, ମାନେ ଆରୋଗ୍ୟ କରବାର୍ ଲାଗି କୌଣସି ଔଷଧ ନାଇଁ ନା। ସେଥିର୍ ଲାଗି ତୁଇ ଏତେ ମନ ଦୁଃଖ କରି କରି ସବୁବେଲେ କାନ୍ଦୁଛୁ। କି ତୋର ଦେହେନେ କିଏ ଅସ୍ତ୍ରାଘାତ କଲା, କି କିଏ ମାରପିଟ କଲା, ଯେ ତୁଇ ସେଥିର୍ ଚିନ୍ତାରେ ସବୁବେଲେ କାନ୍ଦୁଛୁ? କି ଭାଇ ତୋର ଦେହେ ଉପରେ ଯାଗଯଜ୍ଞ ନାଇଁ ହୁଏ ନା କେଁ? ଯାଗଯଜ୍ଞ ଯଦି ନାଇଁ ହୁଏ, ଦେବତାମାନେ ଅସନ୍ତୁଷ୍ଟ ହେମୁ ବୋଲିକରି କହିଲେ କେଁ? ଦେବତାମାନେ ଯଦି ଅସନ୍ତୁଷ୍ଟ ହେଇଗଲେ, ମାନେ ପୃଥିବୀନେ ବର୍ଷା ନାଇଁ ହୁଏ ନା। ବର୍ଷା ଯଦି ନାଇଁ ହୁଏ, ଶସ୍ୟ ନାଇଁ ହୁଏ ନା। ଶସ୍ୟ ନାଇଁ ହେଇଗଲେ ପ୍ରଜାକୁଲ ମରିଯିବେ। ଇ ଚିନ୍ତା ତୋକେ ଲାଗିଛେ କେଁ? ଇ ସଂସାରନେ ଯେତେ ପିଲା ଛୁଆ ଜନ୍ମ ହେବେ, ସମସ୍ତେ ଅନାଚାରୀ ହେଇଯିବେ କେଁ? ସଦାଚାରୀ ନାଇଁ ହେତେ ନା, ସତ୍ ଆଚାରୀ ସଦାଚାରୀ, ସତ୍ ପଥରେ ନାଇଁ ଯତ ନା କେଁ? ସମସ୍ତେ ଅସତ୍ ପଥରେ ଯିବେ କେଁ? ଲୋକମାନେ ପରଧନ ପରସ୍ତ୍ରୀରେ ଆଶା କରବେ କେଁ? ସମସ୍ତେ ନଟ କୂଟ ନେ ଚାଲବେ କେଁ? ଧର୍ମଟା ଲୋପ ପାଇଯିବା କେଁ? ଯିଏ କି ଧର୍ମକେ ସ୍ଥାପନା କରବାର ଲାଗି ନେକେ ଆସିଥିଲା, ସେ ଲୋକଟା ପଲେଇ ଗଲା କେଁ? ଯେହେତୁ ସେ ପଲେଇ ଯାଇଛେ ବୋଲେ ତାର ପାଦ ଚିହ୍ନ ତୋର ପୃଥିବୀନେ ନାଇଁ ପଡୁଛେ ବୋଲି ମନ ଦୁଃଖ କରୁଛୁ କେଁ? ନାଇଁ ନା, ଭଗବାନଙ୍କର ପାଦ ଚିହ୍ନ। କାଏଁ ଯେ ଭଗବାନଙ୍କର ପାଦ ଚିହ୍ନ, ଯେନ୍ କି ସତ୍ୟ, ଶାନ୍ତ, ଦୟା, କ୍ଷମା ଯାହାର ଥିସି, ଅତି ଜ୍ଞାନବନ୍ତ ଯେନ୍ ମାନେ, ଧାର୍ମିକ ପୁରୁଷ, ପୁଣ୍ୟବନ୍ତ, ସେମାନଙ୍କର ପାଦ ଚିହ୍ନ ପୃଥିବୀନେ ପଡଲେ ପୃଥିବୀ ଦେବୀ ଶାନ୍ତି ହେସି, ତାହାକେ ଟିକେ ଉଶ୍ୱାସ ଲାଗ୍ସି। ସେ ସବୁ ନେଇ ହୁଏ ନା କେଁ? ଇଥିର୍ ଲାଗି ତୋକେ ଚିନ୍ତା ଲାଗୁଛେ କେଁ? ନା, ଧର୍ମ ବୃଷଭ ପଚରୁଛି ଗୋମାତାକେ। ପ୍ରକୃତିରେ ସେନ୍ତା ହିଁ ଆସବା, କଲିଯୁଗ ନା। ଭଗବାନ ଛାଡ଼ିକରି ପଲେଇ ଗଲେ ନାଇଁ, କୃଷ୍ଣ ତ ପଲେଇ ଗଲେ ନା। କୃଷ୍ଣର ପାଦ ଚିହ୍ନ ଆର୍ ନାଇଁ ବାଜେ ନା, ପୃଥିବୀ ନା ବାଜବା? ଉଶ୍ୱାସ ନାଇଁ ହୁଏ ନା। କି ଜ୍ଞାନୀ ପୁରୁଷ ମାନେ ପୃଥିବୀ ନା ଲୋପ ପାଇଯିବେ। ଯେତେ ଲୋକମାନେ ଜ୍ଞାନୀ ବୋଲବେ, ତାର ଉଲ୍ଟିଆ କର୍ମ କରୁଥିବେ ବୋଲେ ସେମାନେ ତ ଅଜ୍ଞାନୀ ନାଇଁ ସେ ନା। ପାପାତ୍ମା ପୁଣ୍ୟାତ୍ମା ଦୁଇ ପ୍ରକାର ଅଛନ୍। ଖୋଲ ଲଗେଇ କରି ପାପାତ୍ମା ହେଇଯାଉଛ। ପୁଣ୍ୟାତ୍ମାର ବେଶ ଅଛେ, ମାତର ପାପାତ୍ମା କର୍ମ କରବେ। ଇ କଲିଯୁଗ କଥା। ଇଟା ବୃଷଭ କହୁଛେ ଧରଣୀ ଦେବୀକେ, ପୃଥିବୀ କି ଦେବୀକେ, ଯେ ଏନ୍ତା ଲୋକ ଇ ପୃଥିବୀ ନେ ନାଇଁ ହିଅତ ନା କେଁ? ସେଥିର୍ ଲାଗି ତୋର ମନେ ଦୁଃଖ ଆସୁଛି କେଁ? ସତ୍ କଥାଟା କହ, କାଏଁଥିର୍ ଲାଗି କାନ୍ଦୁଛୁ? ଏତ୍କି କାରଣ ଭିତରେ ଅଛେ କେ ତୋର ଦୁଃଖ ବୋଲିକରି ଧର୍ମ ବୃଷଭ ପଚରୁଛେ। ସେ ଧରଣୀ ଦେବୀ ଅର୍ଥାତ୍ ସେ ଧେନୁ ରୂପ ପୃଥିବୀ ଦେବୀଟା କାନ୍ଦି କାନ୍ଦି କହୁଛେ, ଧରଣୀ ଦେବୀ କହୁଛେ, ମୋର ବି ଦୁଃଖ ନାଇଁ ଯେ, ତୋର ଦୁଃଖ ଦେଖିକରି ମୁଇଁ କାନ୍ଦୁଛେଁ ବୋଇଲେ। ଧର୍ମ ବୋଲଛେ ଯେ, ମାନେ ଧେନୁର ଦୁଃଖ ହଉଛେ। ଧେନୁ ବୋଲଛେ ଯେ ତୋର ଦୁଃଖ ଦେଖିକରି କାନ୍ଦୁଛେଁ। କାଇଁଲି? ତୋରଟା ଚାରଟା ଗୋଡ଼ ଅଛି କି ନାଇଁ ଧର୍ମ? ନାଇଁ। ସତ୍ୟ, ଶୌଚ, ଦୟା, ଶାନ୍ତି। ଏନ୍ତା ଚାରଟା ତୋର ଗୋଡ଼ ଅଛି। ସେ ତୋର ଚାରଟା ଗୋଡ଼ ତ ନାଇଁ ନା ଅଛି। ଗୋଡ଼ଟା ନଷ୍ଟ ହେଇଗଲା ନା। ମାନେ ସତ୍ୟ ଲୋକ ତ ନାଇଁ ନା। ସତ୍ କଥା ନାଇଁ କହେଲେ ତାର ଗୋଡ଼ କଟିଗଲା କି ନାଇଁ? ଶୌଚ, ସଫା ସୁତରା। ସଫା ସୁତରା ବୋଇଲେ ଆଜିକାଲି ତ ସରଫ ସାବୁନ ସଫା ସୁତରା ହଉଛେ ନା। ଶରୀରଟା ପବିତ୍ର ହେଲେ ସେଟା ହେଲା ସଫା। ପୃଥିବୀ ଦେବୀ ସେ ସଫାଟା କହୁଛେ ନା, ପବିତ୍ର। ମଳ ନିର୍ମୋଚନ ପୁଂସା ଜଳ ସ୍ନାନଂ ଦିନେ ଦିନେ ସକୃତ୍ ଗୀତଂ ସଂସାର ମଳନାଶନଂ। ଦେହନ ଧୂଲି ବାଇଲ କାଦୋ ଲଗେଇ ହେଲା, ମଇଲା ପାନି ଆମେ ଧୁଇ ହେଲେ ଯାଉଛି। ଇ ସଂସାରର ମଇଲା ଯେନ୍ଟା କାମ, କ୍ରୋଧ, ଲୋଭ, ହିଂସା, ଦ୍ୱେଷ, ମଦ, ମାତ୍ସର୍ଯ୍ୟ, ଇ ସବୁ ଯେନ୍ ମଇଲାଟା ଅଛେ, ଏଟା ଜ୍ଞାନ ଅର୍ଜନ କଲେ ଏଇ ମଇଲାଟା ଛାଡ଼ବା। ପୁରାଣ ଶାସ୍ତ୍ର ଗୀତା ଭାଗବତ ଶୁଣ, ସେ ମଇଲାଟା ଛାଡ଼ବା। ସେ ମଇଲାଟା ଛାଡ଼ଲେ ପ୍ରାଣୀଟା ପବିତ୍ର ହେଲା, ତାର ଶରୀରଟା ପବିତ୍ର ହେଲା। ହେନ୍ତା ପବିତ୍ର ହେବାର ଲୋକ ନାଇଁ ନା, ଶୌଚ ଲୋକ ନାଇଁ ନା, ସେଥିର୍ ଲାଗି ଆର୍ ଗୁଟେ ଗୋଡ଼ ବି ଛିଡ଼ଲା ନା। ଦୟା ବଲବାର ଜିନିଷ ବି ନାଇଁ ନା, ଦୟା ବଲବାର ଜିନିଷ ବି ନାଇଁ ନା। ଲୋକକେ ଆହା ନାଇଁ କରବାର ନା ଲୋକ। ଯଦି କୌଣସି ଆହା କରବେ, ତାରନୁ କିଛି ଲାଭ ପାଇବାର ଅଛେ ବୋଇଲେ ଆହା କରବେ, ନାଇଁ ହେଲେ ନାଇଁ କର। ତାକେ ଆହା କରିଦେ ବୋଇଲେ ତାରନୁ କିଛି ଗୁଟେ ଲାଭ ପାଇବାର ଥିବା। ସମସ୍ତେ ଲୋଭରେ ମୋହଗ୍ରସ୍ତ ହେଇଗଲେନ। ଯେକୌଣସି କର୍ମ କରୁଛ କିଛି ଲାଭ ଥିଲେ ଯେ, ବିନା ଲାଭରେ କୌଣସି କର୍ମ ନାଇଁ କରବାର। ଆଜିକାଲି ଦେଖ, ଆମର ବିଜନେସ ଠାନୁ ଆରମ୍ଭ କରି ଧର୍ମ ତକ୍ ସବୁ ଚାଲିଛେ, ଲାଭକେ ଦେଖୁଛ। ନିଜର ପରିଶ୍ରମ କରି କରି ଯେନ୍ ଝାଲ ବହୁଛେ, ସେନ ଟଙ୍କା ନେ କେନ୍ ଧର୍ମ ନାଇଁ କରବାର। ନିଜର ଶରୀରକେ ବାଧି କରି ଯେନ୍ କର୍ମଟା କର୍ମା, ସେଟା ପ୍ରକୃତ ନା ଧର୍ମ ହେବା। ଆମେ ପରିଶ୍ରମ କଲା ଭଗବାନକେ ପାଇବାର ଲାଗି, ଆମେ ଚାଷ ପାଇବାର ଲାଗି ପରିଶ୍ରମ କଲା, ଝାଲ ବାହାରୁଛେ, ନାଇଁ? ଭଗବାନକେ ପାଇବାର ଲାଗି ପରିଶ୍ରମ କର୍ମା, ଦେହକେ କଷ୍ଟ ହେବା। ସୁଖ ହେଲେ ନାଇଁ ମିଲେ। ସୁଖ। ଆମର ଖାଇବାର ଜିନିଷନୁ କାଟି କରି ଦେନା, ସେଟା ଭଗବାନକେ ପ୍ରକୃତ ଦାନ ହେଲା କି କାହାକେ ଗୁଟେ ଦାନ ଦେଲେ ଦାନ ହେଲା? ନାଇଁ, ଦୁଇ ଚାର ଘରନୁ ମାଗି ଆନମି, ଗୁଟେ ଲୋକକେ ଦାନ ଦେମି। ଆମର ଦାନ ତ ସେଟା ନାଇଁ ନା। ସେଥିର୍ ଲାଗି ଯେତେ ପ୍ରକାର କର୍ମ ଅଛେ, ତୋର ସତ୍ୟ, ଶୌଚ, ଦୟା, ଶାନ୍ତି ଗଲା, ତପ, ସମାଧି। ଏବେ ତପ ନାଇଁ କରବାର୍ ନେ, ଲୋକମାନେ କଷ୍ଟ ନାଇଁ କରବାର୍ ନେ। କଷ୍ଟ କରୁଛ? ଭଗବାନକେ ପାଇବାର ଲାଗି ତ କଷ୍ଟ ନାଇଁ କରବାର୍ ନେ। ଖାଲି ଖାଇବାର ଲାଗି କରୁଛ। ସତ୍ୟ ଯୁଗ ଲୋକମାନେ 10,000 ବର୍ଷ ତପସ୍ୟା କରୁଥିଲେ। ସେ 10,000 ବର୍ଷ ତପସ୍ୟା କଲେ ସେମାନଙ୍କର କିଛି ଧର୍ମ ହଉଥିଲା। ସେମାନଙ୍କର ପରମାୟୁ ଥିଲା 1,00,000 ବର୍ଷ। ତ୍ରେତୟାରେ 1000 ବର୍ଷ ତପସ୍ୟା କଲେ ଧର୍ମ ହଉଥିଲା ତାଙ୍କର। ତାଙ୍କର ଆୟୁଷ ଥିଲା 10,000 ବର୍ଷ। ଦ୍ୱାପର ଯୁଗେ 1000 ବର୍ଷ ପରମାୟୁ ଥିଲା ତାଙ୍କର, 12 ବର୍ଷ ତପସ୍ୟା କଲେ ଯାଇ କିଛି ଫଳ ହଉଥିଲା। ଆମର କଲି ଯୁଗର ପରମାୟୁ ଥିଲା 100 ବର୍ଷ, ତପସ୍ୟା କରବେ 24 ଘଣ୍ଟା, 24 ଘଣ୍ଟା। ଏବେ ଘୋର କଲି ଆଇଲା କେ ତାଙ୍କର ପରମାୟୁ ହେଲା ନା 50 ବରଷ। ଏବେ 50 ବର୍ଷ ବେଶୀ ମରୁଛନ୍। 6 ଘଣ୍ଟା ଖଟ ବେଲେ ବି ନାଇଁ ଖଟି ପାରୁ। ଖଟି ପାରୁଛ? ଯଦି ଘଣ୍ଟାକେ 500-500 ଦେବା ବେଲେ 6 ଘଣ୍ଟାକେ 12 ଘଣ୍ଟା ଖଟବା ଏକା। ନାଇଁ? ମରି ଯାଇ କରିବି ଟଙ୍କା କମାବାର ଲାଗି। କଲି ଯୁଗର ସମସ୍ତ ପ୍ରାଣୀ ପ୍ରକୃତିର ବଶବର୍ତ୍ତୀ ହେବେ। ଆଗ କାଲର ଲୋକମାନେ, ମଣିଷର ବଶରେ ପ୍ରକୃତି ଥିଲା, ମାନେ ପ୍ରକୃତିକେ ଆୟତ୍ତନେ ରଖିଥିଲେ। ନାଇଲେ ପ୍ରକୃତି ନୈବ ମୁଚ୍ୟତେ, ପ୍ରକୃତି କୌଣସି ପ୍ରକାରେ ନାଶ ନାଇଁ ହୁଏ, ସେ ଥିବା। ଯେନ୍ ମାନେ ନାଇଁ ଦିଶତ୍, ସେମାନେ ନାଇଁ ମରତ୍। ଅବ୍ୟକ୍ତାଦୀନି ଭୂତାନି ବ୍ୟକ୍ତମଧ୍ୟାନି ଭାରତ। ଅବ୍ୟକ୍ତ ନିଧନାନ୍ୟେବ ତତ୍ର କା ପରିବେଦନା। ଭଗବାନ ଅର୍ଜୁନକେ କହୁଥିଲେ, ଯେନ୍ ଲୋକଟା ବ୍ୟକ୍ତ ନାଇଁ ହୁଏ, ମାନେ ଦୃଶ୍ୟ ନାଇଁ ହୁଏ, ତାର ମୃତ୍ୟୁ ନାଇଁ ନା। ଯେନ୍ ଲୋକଟା ଦୃଶ୍ୟ ହଉଛେ, ତାର ମୃତ୍ୟୁ ଅଛେ। ଆମେ ଦୃଶ୍ୟ ହଉଛାଁ, ଦିଶୁଛାଁ, ଆମର ମୃତ୍ୟୁ ଅଛେ ଆମର ଦେହଟା। ପରମାତ୍ମାଟା ଅଦୃଶ୍ୟ ଆକାରେ ଅଛେ ଶରୀର ଭିତରେ, ସେଟାର ଦୃଶ୍ୟ ନାଇଁ ନା, ସେଥିର୍ଲାଗି ସେ ଲୋକଟା ନାଇଁ ମରେ। ଯେନ୍ତା ବଲ୍ ନେକେ ଲାଇନ୍ ଆଇଲେ ଯେ ଦିଶୁଛେ ବଲ୍, ନାଇଲେ ତ ନାଇଁ ଦିଶେ ନା। ଲାଇନ୍ଟା ତ ଭିତରେ ଅଛେ। ଯଦି ବଲ୍ ଫ୍ୟୁଜ୍ ମାରଲା ବଏଲେ ନାଇଁ ଜଲେ ନା, ନାଇଁ ହେ? ଆମେ ବି ଫ୍ୟୁଜ୍ ମାରି ଯିମା କେବେ। ଫ୍ୟୁଜ୍ ମାରୁଛେଁ କି ନାଇଁ? ନୂଆ ବଲ୍ ବି ଫ୍ୟୁଜ୍ ମାରୁଛେ, ଏମଣୁ ପୁରୁଣା ବଲ୍ ବି ଫ୍ୟୁଜ୍ ମାରୁଛେ। ବଲ୍ ନାଇଁ ଜଲଲା ବୋଲିକରି ସେନେ ଲାଇନ୍ ନାଇଁ ଥିବା କା? ତାର୍ ନେ ନାଇଁ ଦିଶବାର୍। ହେ ତାର୍ ନେ ଯେନ୍ ଆସୁଛେ, ଲାଇନ୍ କେ ଦିଶୁଛେ କି? ହେଲେ ଛିଲେ ତ ଲାଇନ୍ ଅଛେ ନା, ହେ ନା? ହେଲେ କୌଣସି ବଲ୍ କେ ଯଦି ପ୍ରବେଶ କଲା ବଲେ ସେ ଦିଶୁଛେ, ବ୍ୟକ୍ତ ହଉଛେ। ହେଲେ ବଲର କାଜି ବ୍ୟକ୍ତ ହଉଛେ। ହଁ। ଆମର ଶରୀର କେ ଆଇଲେ ବ୍ୟକ୍ତ ହଉଛେ, ମାନେ ଦିଶୁଛେ। ହେଲେ ଶରୀରର କାଜି ଦିଶୁଛେ, ଶରୀର ନାଶ ଯାଉଛେ, ସେ ଲୋକଟା ନାଶ ନାଇଁ ଯାଏ। ସେନ୍ତା ପ୍ରକୃତି, ମନ, ବୁଦ୍ଧି, ଚେତନା, ହିଂସା, ଅହଙ୍କାର, ଇମାନେ ଅଦୃଶ୍ୟ ଲୋକ। ଇମନକେ ମାରି ନାଇଁ ହୁଏ। ନିଜେ ପରମାତ୍ମାକେ ଧ୍ୟାନ କରି କରି, ମାନେ ତାର ଶକ୍ତି ବଢ଼ାଲେ ଇମନଟା ନାଇଁ ଟିକେ ଶାନ୍ତି ହେବେ, ନୀରବ ନାଇଁ ରହେବେ। ଆମର ଶରୀର ନା ଭଲ୍ ଲୋକ ଗୁଟେକେ ସଭାପତି ଯଦି କଲ, ଯେନ୍ ଗାଁନେ ନାଇଁ ବାଛସତ୍, ସେ ଅମକାକେ ମ୍ୟାନେଜର କରିଛୁ, ଆମର ପହରିଟା ବିଚରା ଗୁଟେ ଭଲ୍ ଲୋକ, ସବେ ତାର କଥା ମାନସତ୍, ନାଇଁ ହେ? ସେନ୍ତା ଲୋକ ଗୁଟେ ସଭାପତି କଲେ ସବେ, "ଏ ବାବୁ, ସେ ଅମକାଟା କର, ସେଟା କର", ଏନ୍ତି ବଏଲେ ସେ ତାର କଥା ସମସ୍ତେ ମାନୁଛ। ଏନ୍ତା ଶରୀର ଭିତରେ ଗୁଟେ ବଡ଼ ଲୋକକେ ସଭାପତି ଯଦି କଲେ, ସେମାନେ ଆୟତେ। ଆମର ଶରୀର ରକ୍ଷକ ଯେନ୍, ଆମର ଶରୀରକେ ଚଳପ୍ରଚଳ ଯେନ୍ କରୁଛେ, ସେ ଲୋକଟା ହଉଛେ ପରମାତ୍ମା। ସେ ପରମାତ୍ମା ସତ୍ କରି କରି ତାକେ ଜାଗ୍ରତ କଲେ, ଆମର ଯେନ୍ ସତ୍ୱଗୁଣ ସୁମନକେ ଜାଗ୍ରତ କରବ, ମାନେ ତାକେ ବଡ଼ ପାୱାର ଦେବ, ବଲେ ସେ ଅନ୍ୟ ଲୋକକେ ଦବେଇ ପାରବା। କଣ୍ଟ୍ରୋଲ କରବା। ହଁ, ଆର୍ ପ୍ରକୃତିକେ ଯଦି ରଜା କରିଦେଲେ, 1 ମିନିଟ ବି ଦେହକେ ରଖି ନାଇଁ ଦିଏ, ଭସେଇ ଦେବା। ଇଟା ସେ ଧରଣୀ ଦେବୀ କହୁଛି, ଏନ୍ତା ସବୁ ହଉଛି, ଯେତେ ପ୍ରାଣୀମାନେ ସଂସାରନେ ଜନ୍ମ ହେଇଛ, ସେମାନେ ଇ ଯେନ୍ଟା କି ଆମର ଧର୍ମ, ଧର୍ମ ନାଇଁ, ଧର୍ମ ଯାହାକେ ଆମେ କହୁଛୁ, ପୁଣ୍ୟ କାଳରେ ଧର୍ମ ଅର୍ଜନ କରିବ, ଇ ସବୁ ତାଙ୍କର ଦ୍ୱାରା ଆର୍ ନାଇଁ ହୁଏ ନା। ସମସ୍ତଙ୍କେ ମୋହଗ୍ରସ୍ତ କଲା ନା। ମାନେ ଧର୍ମ କର୍ମର ଯାହା କିଛି ଅଛେ, ସତ୍ୟ, ଶୌଚ, ଦୟା, ଶାନ୍ତି, ତିତିକ୍ଷା, ଧ୍ୟାନ, ଧାରଣା, ସମାଧି, ଆସନ, ପ୍ରାଣାୟାମ, ପ୍ରତ୍ୟାହାର, ଇଟା ମାନେ ହଉଛେ ଧର୍ମର ତାର ଉପାଦାନ ଗୁଡ଼ା, ତାର ଜିନିଷ ପତର। ଇ ଜିନିଷ ମାନେ ହେଲେ ସେନେ ଧର୍ମ ହେବା। ଇ ସବୁକେ ସମସ୍ତେ ତ୍ୟାଗ କରିଦେଲେ ନା, ସେଥିର୍ ଲାଗି ତୋର ଗୋଡ଼ ଆର୍ ନାଇଁ ନା। ଧର୍ମର ପାଦ ଯେନ୍ଟା ଅଛେ, ଚାରଟା ପାଦ, ସେ ପାଦଟା କଟିଗଲାନି। ତୋର ଗୋଡ଼ କଟବାର ଦେଖିକରି ମତେ କାନ୍ଦିନି ଲାଗୁଛି। କାହିଁ ତୋର ଗୋଡ଼ ଯଦି ଠିକ୍ ସେ ପଡ଼ିଥିବା ବଲେ ମତେ ଭଲ୍ ଲାଗ୍ବା, ମାନେ ମତେ ଉଶ୍ୱାସ ଲାଗ୍ବା। ଆର୍ ମୁଇଁ ମୋର୍ ଲାଗି ନି କାନ୍ଦବାର୍, ତୋର୍ ଲାଗି କାନ୍ଦୁଛେଁ। ବୃଷଭ ଯେ କାଏଁଥିର୍ ଲାଗି କାନ୍ଦୁଛୁ ବୋଲି ତାକେ ପଚରାଲେ କେ, ଇ ଉଲ୍ଟିଆ କହୁଛେ, ତୋର୍ ଲାଗି ମୁଇଁ କାନ୍ଦୁଛେଁ। ନାଇଁ, ଏତେ ପ୍ରକାରର ଲୋକମାନେ ସମସ୍ତେ ମୋହଗତ ହେଇଗଲେ ନା, ମାନେ ଲୋଭରୁ ମୋହ ହେଇଗଲେ ନା। ସେମାନେ ଇ କର୍ମ ଆରୁ ନାଇଁ କରବାର୍ ନା। ଇ କର୍ମ ନାଇଁ କରବାର୍ ମାନେ ସଂସାରନୁ ଧର୍ମଟା ଲୋପ ହେଇଗଲା ନା। ଯେତେ ଭଲ୍ କର୍ମ କରୁଥିଲେ, କଲିଯୁଗର ପ୍ରଭାବ ଆସଲା କେ ସେମାନେ ଇ କର୍ମକେ ସବୁ ଛାଡ଼ି ଦି କରି ଧନରେ ମୋହଗ୍ରସ୍ତ ହେଇଗଲେ ନା। ସମସ୍ତଙ୍କେ ଲୋଭ ଲାଗଲା ନା, ଧନ କମାବାର ସମସ୍ତଙ୍କର ଇଚ୍ଛା ହେଲା ନା। ତମେ ଯେନେ ଦେଖ ଟଙ୍କା, ଯାହିଁ ଦେଖ ଟଙ୍କା, ଟଙ୍କା ନାଇଁ ହେଲେ କିଛି କାମ ନାଇଁ ନା। ଟଙ୍କାର କଥା ଆଗେ ପଡ଼ିଥିବା, ତାର ପଛେ ଅନ୍ୟ ଚିନ୍ତା ହେଇଗଲା। ସେଥିର୍ ଲାଗି ଧର୍ମ ଶୁଣାବାର ଲାଗି ବି ଟଙ୍କା ନାଇଁ କେଁ? ଧର୍ମ ପ୍ରଚାର କରବ ବୋଲିକିରି ଭଗବାନ କହିଛନ୍। ମୋର୍ ନାଁଟା ପ୍ରଚାର କରବ, ସେ ହେଲ ବୈଷ୍ଣବ। ମୋର ଭକ୍ତ ମାନେ ମୋର୍ ନା ପ୍ରଚାର କରବ। ବୋଇଲେ ତାର ଭକ୍ତ ମାନେ କା ତାର ନାକେ ବୁଡୁଛନ୍। ଆର୍ ଦୁସରା ଲୋକ ବୁଡୁଛନ୍ କେଁ? ଅନ୍ୟ ଲୋକମାନଙ୍କର, ସର୍ବସାଧାରଣ ଲୋକମାନଙ୍କର ଭୁଲ ନାଇଁ ନା। ସେମାନେ ଠିକ ଭିତରେ ଠିକ କାମ କରୁଛନ୍। ଯେନ୍ ମାନେ ଭଗବାନଙ୍କର ନାଁକେ ପ୍ରଚାର କରୁଛନ୍, ସେମାନେ ବୁଡଉଛନ୍। ନାଇଁ ବାବୁ, ମୁଇଁ ଦିନକେ 10,000 ଟଙ୍କା ଆମେ ନଉଛୁଁ, ଆମର ବଜା ପାର୍ଟି ଏତ୍କି ନଉଛେ, ସେ ଏତ୍କି ନଉଛେ। ସେ ବଜା ପାର୍ଟି ଆନଲେ ଯେ ଭାଗବତ କରୁଛେ। ହେଲେ ଦୁନିଆ ନୁ ତେନ୍ତା ଚାଲିଛେ, ଖାଲି ପଇସା। ହାୟ ପଇସା, ହାୟ ପଇସା ସବୁଠାନେ। ପଇସା ନାଇଁ ହେଲେ କିଛି ନାଇଁ, ଧରମ ବି ନାଇଁ ହୁଏ ନା। କେବକେ ଇ ପଇସା ସରବା ଯେ? ମାନେ ମଲା ତକ୍ କେ ପଇସା, ପଇସା ହଉଥିବେ। କାଏଁଥିର୍ ଲାଗି ଜାନିଛୁ କି ଭାଇ? ଆଗେ ଯେନ୍ ବର୍ଣ୍ଣାଶ୍ରମ ଥିଲା, ନାଇଁ, ଲୋକମାନେ ବୟସ ହେଇଗଲେ ପିଲା ଛୁଆକେ ଉପଯୁକ୍ତ କରିଦେଲେ ବୋଇଲେ ବିଚରା ଆଶ୍ରମକେ ପଲାଏ। ସେନେ ଭଗବାନକେ ନାମ ଜପ କରିକି ଫଲମୂଲ ଯାହା ତାଙ୍କର କଷ୍ଟ ସ୍ୱୀକାର ଥିବେ। ପତ୍ନୀ ନିବେଶି ପୁତ୍ର ପାଶେ ଅଥବା ଚଲିବ ସନ୍ନ୍ୟାସେ। ଯେତେବେଲକେ ପିଲାଟା ଉପଯୁକ୍ତ ହେଇଯିବା। କେତେ ଲୋକ କହେସନ୍ ଯେ ପୁତ୍ର ସମର୍ପି ପତ୍ନୀ ପାଶେ ବୋଲବେ। ନାଇଁ ହେ? ପୁଅକେ ମା ନେ ସଁପି ଦେବାର ଯିବ ବୋଲିକରି ଅଛି। ନାଇଁ? ମୁଇଁ କହେସିଁ ଯେ ପତ୍ନୀ ସମର୍ପି ପୁତ୍ର ପାଶେ। ନାଇଁ? ହଏ, ପୁଅକେ ମା ନେ ସଁପି ଦେବା ବେଲକେ ଛୁଆ ଜନମ ହେଲେ ସଁପି ଦେବାର ପଲାବା କେଁ? ତାର ମା ପୁଷି ପାରବା କେଁ? ନାଇଁ ତ ପୁଷି ପାରେ ନା। ସେଥିର୍ ଲାଗି କେତେ ଠାନେ ମତେ କହେଲେ, ତମେ ତ ଇଟା ଭୁଲ କହୁଛ ବୋଇଲେ। ପତ୍ନୀ ସମର୍ପି ପୁତ୍ର ପାଶେ ଅଥବା ଚଲିବ ସନ୍ନ୍ୟାସୀ ବୋଇଲେ। ଲେଖା ଅଛେ ଯେ ଲେଖା ଥିଲେ ବି ମୁଇଁ ନାଇଁ କହେ ବୋଇଲେ। ନାଇଁ ପାରେ। ନାଇଁ କେଁ? ବାଲୁତ ଛୁଆ ଜନମ ହେଲା ବେଲେ ତାର ମା ସଁପି ଦେବା, ତୁଇ ପୁଷ ବୋଲବା କେଁ? ନାଇଁ। ପିଲା ଉପଯୁକ୍ତ ହେଲା ବୋଇଲେ ତୋର ମାର ଦାୟିତ୍ୱ ଦେଖ ବାବୁ, ତୁଇ ବୁଝଲୁ। ମୁଇଁ ଚାଲନି ବୋଲବା। ପୁଅ ସିନା ପୁଷବା ନା, ଅନ୍ୟ ଲୋକ ପୁଷବା କେଁ? ସେଥିର୍ ଲାଗି ପତ୍ନୀ ସମର୍ପି ପୁତ୍ର ପାଶେ ଆପଣେ ଚଲେଇବ ସନ୍ନ୍ୟାସୀ। ସେତ୍କିରି ଉପଯୁକ୍ତ ପିଲା ହେଲା ବୋଇଲେ ତାକେ ସଁପି ଦେଇକରି ଯିବା କଥା। ସେ ସବୁ ଆଶ୍ରମ ମାନେ ଏବେ ନାଇଁ ନା ବୁଝି ଧରଣୀ ଦେବୀଟା। ସେ ସବୁ ଆଶ୍ରମଟା ଏଛେନ୍ ନାଇଁ ନା। ଆର୍ ଏଛେନ୍ ଅଛେ କି? କୌଣସି ଆଶ୍ରମ ନାଇଁ ନା। ଭାଗବତ ଟୁଙ୍ଗି ମାନେ ନାଇଁ ନା ସବୁ। ଭାଗବତ ଟୁଙ୍ଗି ତ ନାଇଁ ନା, ଆର୍ ଆଶ୍ରମ ଥିବା କେତେବେଲେ? ଯେନେ ଆଶ୍ରମ ଅଛେ, ସେନେ ବି ଚାଲିଛେ ବିଜନେସ୍, ଠିକା କାମ। ଯେନ୍ଟା ନା, ପ୍ରତ୍ୟେକ ଜାଗାନେ ବଡ଼ ବଡ଼ ମଠ ମାନେ ଅଛେ, ମହନ୍ତ ମାନେ ଅଛନ୍, ସେନେ ବି ଚାଲିଛେ ରାଜନୀତି। ସେ ମହନ୍ତ ମାନେ ତାକର ସେ ଟଙ୍କା ହିସାବ କରି କରି ସେନେ ଭକୁଆ ହେଲେ ନା। ଆର୍ ଭଗବାନ ନାମ ଧରବେ କେତେବେଲକେ? ଭଗବାନ ନାଁ ଲୋକକେ ଶିକ୍ଷା ବି ନାଇଁ ଦେବାର ନା, ଖାଲି ଟଙ୍କା ହିସାବ କରବାର ନା ରହିଲେ ନି। ମୁଇଁ ଥରେ ଗୁଟେ ବାବାଜୀକେ ଦେଖିଲି ଯେ ପାଞ୍ଚଟା ଫୋନ ଧରିଥାଏ, ପାଞ୍ଚଟା ଫୋନ, ମାରୁତି କାର ନେ ସେ ବିଚରା ବୁଲୁଥାଏ। କେତେ ଲୋକ କହେଲେ, "ଆଜ୍ଞା, ଆମେ ଗୁଟେ ମଠ କରମୁ, ଟିକେ ସାହାଯ୍ୟ କରବ କେ?" ବୋଇଲେ, "ଦେଖମା, ମୋର ତ ଟାଇମ ନାଇଁ" ବୋଇଲା। ଇଆଡ଼େ ଗୁଟେ ଫୋନ ନେ କଥା ହଉତେ, ସେଟା ଥୁଇଦେଲେ ଆର୍ ଗୁଟେ ଫୋନ ନେ କଥା ହଉତେ। ବୋଇଲେ ହେତ୍କିଟା ଫୋନ ଯଦି ଚାରଟା ସବୁବେଲେ ଚାଲିଛେ ବୋଇଲେ, ହେ ବିଚରା ଭଗବାନ ନାଁ କେତେ ଥର କହେବା ଦିନକେ? ଦେଖଲା ବେଲକେ ବାବାଜୀ, ଇ କଲି ଯୁଗରେ ବାବାଜୀ ହେନ୍ତା ଏକା ଚାଲିଛେ। दुनिया गोल है, बाबाजी का खोल है, अंदर में पोल है। ଏଟା ଧରଣୀ ଦେବୀ କହୁଛେ, ଇ ସଂସାର ନେ ସବୁ ପୋଲ ଥିଲା, ବାବାଜୀ ଏକା। ନାଇଁ, ନାକେ ଖୋଲ ଲଗେଇଛ, ଖୋଲ ଭିତରେ ପୋଲ ଏକା ଅଛେ। ସେନେ ସାର ବଲବାରଟା କିଛି ନାଇଁ ନା। ହେତିର୍ ଲାଗି ତୋର ଗୋଡ଼ଟା ଛିଡ଼ି ଗଲା। ହେ ତୋର ଗୋଡ଼ ଛିଡ଼ବାର ଦେଖିକରି ମତେ ଏଇଟା କାନିନି ଲାଗୁଛେ ବୋଲେ ଆନନ୍ଦ କରୁଥିନି ମୋର ଶରୀର ନେ। ସେ ଲୋକଟା ପଲାଲା। ଦେଖ, ଯାର ପାଦକେ ମୁଇଁ ଆଶ୍ରା କରୁଥିନି, ସେ ଲୋକଟା କିଏ? ସେ ଲୋକକେ ପାଇବାର ଲାଗି ଲକ୍ଷ୍ମୀ ପଦ୍ମବନ ଛାଡ଼ି ଦେଇକରି ତାର ହୃଦୟ ନେ ବାସ କରିଥିଲା। ସେ ହରି ଆଜି ଛାଡ଼ିକରି ନିଜ ସ୍ଥାନକେ ପଲେଇ ଗଲେ। ଏଛେନ୍ କଲି ପ୍ରବେଶ କଲା, କାଏଁଥିର୍ ଲାଗି ନ ଭଗବାନ ନିଜ ଧାମକେ ଯେତେବେଲେ ପଲେଇ ଗଲେ, ସେ ଦିନୁ କରି କଲିଟା ସବକେ ଗ୍ରାସ କରିଦେଲା, ସବୁ ଛିନ୍ନ ଛତ୍ର କରିଦେବା, ମଣିଷ ମନକେ ଛିନ୍ନ ଛତ୍ର କରିଦେବା। ସମସ୍ତେ କଲିର ପ୍ରଭାବ ନେ ଡାବି ହେଇକରି ରହିବେ, କଲିର ମହାଜାଲ ନେ ଢାବି ହେଇକରି ରହିଯିବେ। ଜାଲ ନୁ ବାହାରିବାଟା ଅସମ୍ଭବ କଥା। ବାହାରିବାର କାହାକେ ବି ଦିଶବାର ନାଇଁ। ହେନ୍ତା ଲୋକ ଗୁଟେ କିଏ କଲି ତାର ମାୟାକେ କାଟି କରି ବାହାରିବା, ହେନ୍ତା ଲୋକ ଦୃଶ୍ୟ ନାଇଁ ହେବା। ସେଥିର୍ ଲାଗି ମୋର୍ ଦେହଟା ବହୁତ ଦୁଃଖ ନେ ଅଛେ। କାଏଁଥିର୍ ଲାଗି ସେନ୍ତା ଲୋକର ପାଦ ଯଦି ଟିକେ ପଡ଼ତା ବୋଲେ ମୋର୍ ଦେହଟା ଉଶ୍ୱାସ ହେତା। ଥିଲେ ଏଇନେ ତାଙ୍କର ପାଦ ଚିହ୍ନ, ତାଙ୍କର ପାଦ ନେ ଯେନ୍ ଚିହ୍ନ ଥିଲା, ଅଷ୍ଟାଦଶ ଚିହ୍ନ, ସେ ଚିହ୍ନ ମୋର୍ ଉପରେ ଲାଗୁଥିଲା। ସେ ଚିହ୍ନଟା ମୋର୍ ଦେହେ ନେ ଲାଗିଯାଏ। ଧ୍ୱଜ, ଅଙ୍କୁଶ, ପଦ୍ମ, ନି? ଦକ୍ଷେଶ୍ଚକ୍ର ଗଦାଙ୍କୁଶାନିକୁଳିଶମ୍। ଧ୍ୱଜ ପତାକାମ୍ବୁଜ ଦେବ ସ୍ୱସ୍ତିକ ମଷ୍ଟକୋଣ କଳସମ୍। ବ୍ୟକ୍ତୋର୍ଦ୍ଧ ରେଖା ନୀତମ୍। ବାମେ ଚାମର ମତ୍ସ୍ୟଯୁକ୍ତ କଳସମ୍, ଜମ୍ବୁ ଫଳମ୍ ଗୋସ୍ପଦମ୍, ଧ୍ୟାୟେ ଶଙ୍ଖ ତ୍ରିକୋଣ କଳତ୍ରମ୍, ଚନ୍ଦ୍ରାର୍ଦ୍ଧି ଯୁକ୍ତ ହରି। ଭଗବାନଙ୍କର ପାଦନେ ଏ 18ଟା ଚିହ୍ନ ଥିଲା। ସେଥିର୍ଲାଗି ଭଗବାନକେ ଯଦି ଦର୍ଶନ କରବ ବୋଇଲେ ଏ 18ଟା ଚିହ୍ନ ଭିତରୁ ଯେ କୌଣସି ଚିହ୍ନକେ ହେତେ କରି ଦର୍ଶନ କରବା କଥା। ପୃଥିବୀ ଦେବୀ କହୁଛେ, ଏଇ 18ଟା ଯେନ୍ ଚିହ୍ନ ଥିଲା ଭଗବାନଙ୍କର, ତାଙ୍କର ପାଦରେ, ସେ ଚିହ୍ନଟା ମୋର୍ ଉପରେ ବାଜୁଥିଲା। ସେଥିର୍ ଲାଗି ମୋର୍ ଯାହା କିଛି ଦୁଃଖ ଆସୁଥିଲା, ସେ ଦୁଃଖରୁ ଟିକେ ଉଶ୍ୱାସ ଲାଗୁଥିଲା ମତେ। ଏଛେନ୍ ସେ ଚିହ୍ନ ଆରୁ ନାଇଁ ପଡ଼ବାର୍ ନା। କାଏଁଥିର୍ ଲାଗି ନୁ ଭଗବାନ ମତେ ଛାଡ଼ିକରି ଚାଲିଗଲେ କହୁଛେ। ତାର ପାତ୍ଟା ମୋର୍ ଦେହନେ ଲାଗିକରି ବହୁତ ଭଲ୍ ଥିଲା। ଯେନ୍ତା କି ଗୋପପୁର ଆର୍ ମଥୁରାର ଲୋକ୍ କେନ୍ତା ଆନନ୍ଦ ହେଇଥିବେ ବୋଇଲେ ସବୁବେଲେ କୃଷ୍ଣ ସେନେ ବାସ କରୁଥିଲା। ପୃଥିବୀ ଦେବୀ ବୋଲଛେ ଯେ ତାର ପାହା ଟିକେ ମୋର୍ ଦେହନେ ଲାଗଲା, ମୁଇଁ ପବିତ୍ର ହଉଥିଲି, ମତେ ଉଶ୍ୱାସ ଲାଗୁଥିଲା। କିନ୍ତୁ ସେ ଦ୍ୱାରକାର ଲୋକ ଆର୍ ଗୋପର ଲୋକ କେନ୍ତା ଆନନ୍ଦ ଲାଗିଥିବା, ଯେତେବେଲେ କି କୃଷ୍ଣ ତାଙ୍କର ଗାଁ ଖୁଲେ ବୁଲୁଥିଲା କି ତାଙ୍କର ଘର ଘର ବି ଯାଉଥିଲା, ଯାହା ତାଙ୍କର ଦହି ଦୁହା ଚୁରେଇ କରି ଖାଇଲେ ସେମାନେ ବହୁତ ଆନନ୍ଦ ଲାଗୁଥିଲା। ଗୋପପୁରର ଗୋପୀମାନେ କାଁ ବୋଲୁଥିଲେ, ନା ରେ କାହ୍ନା, ଆମର୍ ଘର୍ ନେକେ ଯିବୁ ନେକେ ରେ, ଦହି ଟିକେ ଚୁରେଇ କରି ଖାଇବୁ, ମୁଇଁ ଟାଟ୍ ମେଲା କରିଦେଇଥିମି, ଶିକା ନେ ଉଲେଇ ଦେଇଥିମି, ପିରା ବି ତଲେ ପକେଇ ଦେଇଥିମି, ଚଢ଼ବୁ ଆର୍ ଖାଇବୁ। ଦେଖ, ଲୋକ୍ କହେସନ୍ କେ ଚୋର୍ କେ ଚୁରି ଯିବୁ ବୋଲିକିରି। କାଏଁ ଥିଲା, କୃଷ୍ଣ ଆମ ଘରକେ ଗଲେ ଭଲ୍ ଲାଗତା ନାଇଁ? ନାଇଁ ହେଲେ କମ୍ପ୍ଲେନ୍ କରିଯିବେ ଯଶୋଦାର ନେକେ। ଯଶୋଦାର ନେକେ କମ୍ପ୍ଲେନ୍ କରିଯିବେ, କାଏଁ ଥିଲା, କୃଷ୍ଣକେ ଦେଖମୁ ଯଶୋଦା ଧରିଥିବା ବୋଲି।